Hey guys, good morning, welcome to my another new vlog. ତ କେନ୍ତା ଅଛ? ଭଲ୍ ଥିବ, ଆର୍ ମୁଇଁ ବହୁତ ଭଲ୍ ଅଛେଁ। ତ ଆଜି ଯାଉଛୁ ଆମେ ଦୁଇଟା, ମତଲବ, ଗାଁକେ ଯାଉଛୁ, ଠିକ୍ ଅଛେ। ଗାଡ଼ି ଆମର ଯେନ୍ତା ଦେଖୁଛ, BMW ଥୁଆ ହେଇଛେ। तेरा बाप यहाँ छोड़कर गया था कि? ଆଉ ଆମେ ଗାଡ଼ି ଯାଉଛୁ, ଏଇଟା ଆସିଗଲା ଗାଡ଼ି ଚଲାବା, ଆର୍ ବହୁତ ଖାସ୍ ପୁରା, ମତଲବ, ବହୁତ ଇଣ୍ଟରେଷ୍ଟ ହେବା ଭିଡ଼ିଓ, ବହୁତ ମଜା ଲାଗ୍ବା। ତ ଭିଡ଼ିଓକେ ଏଣ୍ଡ ତକ୍ ଦେଖବେ, ବହୁତ, ମତଲବ, ଆଜି ବରାତି ବୁରତା ଆଜି ଯାତ୍ରା ଜୁତ୍ରି ବହୁତ କିଛି ହେବା, ଠିକ୍ ଅଛେ, ଭିଡ଼ିଓକେ ଏଣ୍ଡ ତକ୍ ଦେଖବେ। ବେଲେ ଇହାଚିନ୍ ପଲେଇଛୁଁ ଆମର୍ ଗାଁର୍ ପାଖ୍କେ, ଏଇଟା ଗୁଟେ ସାଇନ୍ଟେ ଧରି କରି ଇହାଚିନ୍ ଗାଡ଼ିତେ ଯିମୁ। ଆଉ ବାବୁ ଆଡ଼େ ଦେଖୁନ୍ ଭିଡ଼ିଓ, ଆଉ ବରାତି ଅଛେ, ତାପରେ 10-11 ବଜେ ବରାତି ବାହାର, ସେ ଟାଇମ୍ ହେଇଛେ 9 ବାଜେ, 9 ବାଜେ 2 ଘଣ୍ଟା ୱେଟିଂ କରା ପଡ଼ବା। ତ ବରାତି ଯିମା, କେନ୍ତା କେନ୍ତା ଆଗେ ଧରି କରି ଯିମୁ, ତିନି ଗୁଟେ ବାଇକ୍ରେ ଯିମୁ, ଠିକ୍ ଅଛେ। ସମ୍ବଲପୁର ଏଛେନ୍ ବର୍ତ୍ତମାନ 9 ବାଜଲା, ପହଞ୍ଚି ଗଲୁ। ଇହାଚିନ୍ ଫ୍ରେଶ୍ ଫ୍ରାଶ୍ ପୁରା ଫିଟିଂ ଫାଟିଂ ହେଇଗଲା, ପୁରା ପାଉଡର ସୁନା ଟିକେ ମାଖି ମୁଖା କରି ପୁରା ବିନ୍ଦାସ। ତ ଇହାଚିନ୍ ବାହାରଲୁ ଯିବାର୍ ଲାଗି ଆମର୍ ଗାଁକେ, ବୋଲେ ଆମର୍ ଗାଁରେ ଅଛୁଁ, ଆମର୍ ଗାଁକେ ଯିମୁ ଇହାଚିନ୍। ଆଉ ଗଲେ କିନି ଦେଖମା କାଁ କିଛି ହଉଛେ, ଦେଖ, ଆଗକେ ଭିଡ଼ିଓ ଦେଖ। ତ ଇହାଚିନ୍ ଇଟା ବାହାରି କରି ଗାଡ଼ି ଗୁଡ଼ା ବାହାରଲାନ ବାହାରକେ, ଇହାଚିନ୍ ଯିମୁ ତିଲର ଗାଁକେ ବରାତି, ଠିକ୍ ଅଛେ। ତ ଡିଜେ ହାଡ଼େ ଅଛେ, ଆଉ ଦେଖ କେନ୍ତା ମସ୍ତ ଡିଜେ ବାଜେ। ଇଆଡ଼େ ଦେଖ, ଆମର୍ ପିଲାଙ୍କର ଗୁଟେ ଯେନ୍ ବାହାରି ପଡ଼ବା। ତ ସଭେ ବାହାରି ଗଲାନି, ଗାଡ଼ି ଗୁଡ଼ା ବସା ବସି କରୁଛନ୍, ସଭେ ଯିବେ। ତ ଆମେ ବି ବାଇକ୍ରେ ଯିମୁ, ଚାଲ ଯିମୁ, ଠିକ୍ ଅଛେ। ତ ସଭେ ମାଂସ ଖାଇଲେ ଭୁକା ଅଛନ୍, ଲେକିନ୍ ମାଂସ ନାଇଁ, ମାଛ ହେଇଛେ। ପୁରା ମାଂସ ନାଇଁ। ମାଛ ପିଠା ଲାଗୁଛି। ଭୁକ ତ କାହାକେ ନାଇଁ ହେବା, ଲେକିନ୍ ଜବରଦସ୍ତି ଖାଇବା। କିଛି କୁହ। ହେଲା, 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 ଭୁକ ନା ହେବା କି ମାଛ। ତୁମେ କିଛି କୁହ। ମତେ ଭୁକ ଜୋର କଲାନ। ଖାଇବାର ଲାଗି ଟିକେ। ସବୁଆଡ଼େ ପୁରା ଭିଡ଼ିଓ ପୁରା କରିଦେଇଛନ୍। ଦେଖ, ଯେନ୍ ଆସିଗଲା ଏଇଟା ସିଙ୍ଗଡ଼ା ପୁରା ମାଂସ, ଲେକିନ୍ ମୁଇଁ ମାଛ ନାଇଁ ଖାଏ। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ କାଲିକା ଯେନ୍ ବରାତି ଯାଇଥିଲୁ, ସେଥିର୍ ଭିଡ଼ିଓଟା ଖାଲି ଏଣ୍ଡ ନାଇଁ କରିପାରି, କାହିଁକି ବହୁତ, ମତଲବ, ଟାୟାର୍ଡ ହେଇଯାଇଥିଲି, ହେଥିଲାଗି ଏଣ୍ଡ କରି ନାଇଁ ହେଲା। ତ ଇହାଚିନ୍ ଭିଡ଼ିଓକେ ଏଣ୍ଡ କରନା। ଭିଡ଼ିଓ ଭଲ ଲାଗିଥିବା ଲାଇକ୍ କରିଦେବ, ସେୟାର କରିଦେବ, ସବସ୍କ୍ରାଇବ୍ କରିଦେବ, ଠିକ୍ ଅଛେ? ଓକେ, ଜୟ ମା ସମଲେଇ, ବାଏ ବାଏ।